Hello guys, welcome to my YouTube channel. ମୁଇଁ ତ ଏଇନେ ବଙ୍ଗୋମୁଣ୍ଡାରେ ରହୁଥିଲି, ଆଉ ବଙ୍ଗୋମୁଣ୍ଡାରେ ବହୁତ ଦିନୁ ମୋର୍ ରହବାର୍ ଦିନ ଠାନୁ ଏକା ମୁଇଁ ଏଇନେ ଗୁଟେ ମନ୍ଦିରଟେ ଅଛେ, ବହୁତ ପୁରୁଣା କାଲିଆ ମନ୍ଦିରଟେ। ଆଉ ସେ ମନ୍ଦିରକେ ଆଜି ଫେର୍ ଥରେ ମୁଇଁ ଦେଖବାର୍ ଲାଗି ଆଇଛେଁ। ଆଉ ଏବେ ଆଘ ଯେନ୍ତା ଥିଲା, ଏଛେନ୍ ବହୁତ ଚେଞ୍ଜ ହେଇଗଲାନ ମନ୍ଦିରଟା। ଆଉ ଇ ମନ୍ଦିରଟା ବହୁତ ପୁରୁଣା କାଲିଆ ମନ୍ଦିର, ଦୀର୍ଘ 250 ବର୍ଷ ଉପରେ ହେଇଗଲାନ ଇ ମନ୍ଦିରରେ। ପ୍ରାୟ ଛଅ ପିଢ଼ି ଇ ମନ୍ଦିରରେ ସରିଗଲେନ। ଆଉ ଇଟା ଗୁଟେ ଶିବ ମନ୍ଦିରଟେ। ଆଉ ଇ ମନ୍ଦିରକେ ଥରେ ଯଉଁ ବୁଲିକରି ଆସ୍ମା। ଆପଣମାନକୁ ଯଉନ୍ ଚାଲୁନ୍ ଇ ମନ୍ଦିରଟା ଟିକେ ସେୟାର କରାମି। ଆଉ ଇଟା ହଉଛେ ଗୁଟେ ଲିଙ୍ଗ ଫୁଟା ମନ୍ଦିର ଏ। ଆଉ ଚାଲୁନ୍ ଦେଖିକିନା ଆସ୍ମା ଟିକେ। ଇ ମନ୍ଦିରଟା ଇ ଏରିଆରେ ଫାଷ୍ଟ ମନ୍ଦିର ଗୁଟେ, ଯେନ୍ଟାକି ଲିଙ୍ଗ ଫୁଟା ମନ୍ଦିର ଏ। ଆଉ ଇଟା ଦୀର୍ଘ ଗୁଟେ 242 ବର୍ଷର ପୁରୁଣା କାଲିଆ ମନ୍ଦିରଟେ। ଏର ରାସ୍ତା ଚାରିଆଡ଼େ ତାର ଜଙ୍ଗଲରେ ପରିପୂର୍ଣ୍ଣ, ଘଞ୍ଚ ଜଙ୍ଗଲରେ ପରିପୂର୍ଣ୍ଣ ଅଛେ। ଗୁଡ଼ି ଟାଇପର ଅଛେ। ଏଟା ହଉଛେ ମନ୍ଦିର, ତାର ଚାରିଆଡ଼େ ପରିବେଶଟା ବହୁତ ଘଞ୍ଚ ଜଙ୍ଗଲରେ ପରିପୂର୍ଣ୍ଣ ଅଛେ। ଏନେ ଭୋଜି କରବାର ସୁବିଧା ବି ଅଛେ, ଚାହିଁବେ ବୋଇଲେ ଆସିବେ, ଭୋଜି ବି କରିପାରବେ। ଏଟା ହଉଛେ ମନ୍ଦିରର ଫ୍ରଣ୍ଟ ସାଇଡ୍। ଏ ସାଇଡ୍ ଭୋଜି କରିପାରବେ, ଭୋଜି କରବାର୍ ଲାଗି ବହୁତ ସୁବିଧା ଅଛେ। ଏଇଟା ମନ୍ଦିରର ଏଇଟା ଫ୍ରଣ୍ଟ ସାଇଡ୍। ସୋମବାର ଦିନ ପ୍ରାୟ ଏଇନେ ଭିଡ଼ ରହେସି। ଏଇଟା ରିସେଣ୍ଟ ଏବେ ହନୁମାନ ମନ୍ଦିର ସ୍ଥାପିତ ହେଇଛେ। ଆଉ ମନ୍ଦିରର ପୂଜକ ନେ ଟିକେ ଭେଟମା, କଥା ହମା ମନ୍ଦିର ବିଷୟରେ। ଏଇଟା ଜଣେ ଭାଇଟେ ଠିଆ ଉଠିଛନ୍, ଆଜ୍ଞା ନୁ ଟିକେ ମନ୍ଦିରର ବାରେ କିଛି ବୁଝି ନେମା ଯାଉଁ। ଆଜ୍ଞା ନମସ୍କାର। ନମସ୍କାର। ମନ୍ଦିରକେ ଆସିଥିଲେ ଆଜ୍ଞା? ହଁ, ଏଟା ଆମର ଏଟା ଫ୍ୟାମିଲିର ମନ୍ଦିର। ହଁ, ହଁ। ବୋଇଲେ ଆପଣ ତ ଏ ମନ୍ଦିର ବିଷୟରେ ବହୁତ କିଛି ଜାଣିଥିବେ। ହଁ, ହେନ୍ତା ଆଜ୍ଞା। ମୋର୍ ଦର୍ଶକକେ ଟିକେ ସେୟାର କରୁନ୍ ଇ ମନ୍ଦିର ବିଷୟରେ କିଛି। ଆଜ୍ଞା, ଆଜ୍ଞା। ଦେଖୁନ୍, ଏ ମନ୍ଦିର ତ ହଉଛେ ମାନେ ଆମର ବଙ୍ଗୋମୁଣ୍ଡା ଏରିଆର ସବୁଠାରୁ ଯେନ୍ଟାକି ପହଲା ମନ୍ଦିର, ଯେନ୍ଟାକି ଲିଙ୍ଗଫୁଟା ମନ୍ଦିର। ଆଜ୍ଞା। ଏନର୍ ଗୁଟେ ମାନେ ଆଚମ୍ବିତ ବି ହେଇଯିବେ, ଏନ୍ତା ଗୁଟେ ମାନେ ଏଟା ଅଛେ, ଯେନ୍ଟାକି ଏଟା ହଉଛେ ପାତାଳେଶ୍ୱର ବାବା ଏନ ଉତ୍ପତ୍ତି ହେଇଛନ୍। ତ ଆପଣ ଯେତେ ବି ପାଣି ଡାଲବେ ଏନ, ଆଜ୍ଞା। ଆପଣ ଟ୍ରିପ୍ ଟ୍ରିପ୍ କିନା ବି ପାଣି ଡାଲବେ, ଟ୍ରାକ୍ଟରରେ ଆନିକିନା ଟ୍ରାକ୍ଟରରେ ବି ପାଣି ଯେନ୍ତାକେ ସେନ୍ତା ମାଟି ଦିଶୁଥିବା ଆପଣ। ହଁ, ହଁ। ଆଉ ଏ ମନ୍ଦିର ହେଇଗଲାନ 250 ବର୍ଷ ପ୍ଲସ୍ ହେଇଗଲା, ଯେନ୍ଟାକି ଝରିଆଲର ବି ଉତ୍ପତ୍ତି ନାଇଁ ହେଇଥାଇ, ଇନ ପହଲା ମାନେ ଏ ମନ୍ଦିରଟା ଉତ୍ପତ୍ତି ହେଇଛେ। ଆଉ ଇନ ପୂଜା ପାଠ ଯେନ୍ଟା କରୁଥିଲେ, ବର୍ତ୍ତମାନ ବି କରି ଆସୁଛନ୍। ଆର୍ ବଙ୍ଗୋମୁଣ୍ଡା ଏରିଆରେ ବେଶୀ ଭିଡ଼ ହେସି, ଯେହେତୁ ଗୁଟେ ମନ୍ଦିର ଅଛି ଇନ। ଆଜ୍ଞା। ତାପରେ ଇନ ଛଅ ପିଢ଼ି ବି ଏବେ ପୂଜା କରି କରି ମାନେ ଚାଲିଗଲେନ, ଏବେ 7 ନମ୍ବର ପିଢ଼ି ଯେନ୍ଟାକି ଚାଲିଛେ। ଆଚ୍ଛା, ଏ ମନ୍ଦିରର ଦେଖ ରେଖ ସବୁ ଆପଣଙ୍କ ଫ୍ୟାମିଲି? ଫ୍ୟାମିଲିରେ ଏକା କରସୁଁ ଏ ମନ୍ଦିର ଦେଖ। ଯେ ପୂଜା ଯିଏ କରୁଛନ୍ ସେଟା ଆପଣଙ୍କର କାଏଁ ଲାଗି? ହଁ, ଆମର ବାପା। ବାପା ଆପଣଙ୍କର ପୂଜା କରସନ୍। ହଁ, ହଁ। ଠିକ୍ ହେ, ଏ ମନ୍ଦିରଟା ଏଇଟା ଗୋଟେ ବି ନୂଆ ଏବେ କରିଛନ୍ ଭଳିଆ ଲାଗୁଛେ। ମାନେ, ହଁ, ଏବେ ଗୋଟେ ମାନେ ଏଟା ଗୋଟେ ହନୁମାନ ମନ୍ଦିରଟେ ବନିଛେ ଏବେ, ଆଉ ପ୍ରତିଷ୍ଠା ହେଇ ସାରିଲାନ ଏବେ। ଗତ ମାସରେ ଥିଲା ପ୍ରତିଷ୍ଠା। ହଁ, ହଁ। ଆଉ ଇନ ଚଣ୍ଡୀ ମନ୍ଦିରଟେ ବି ଅଛି। ହଁ, ହଁ। ଯେନ୍ଟାକି ମାନେ ପ୍ରତ୍ୟେକ ବର୍ଷ ଶିବରାତ୍ର ଯେନ୍ଟାକି ପ୍ରତ୍ୟେକ ବର୍ଷ ମାନେ ପାଲି ହେସି। ସେ ମନ୍ଦିରରେ? ଧୁମଧାମରେ, ହଁ। ଆଉ ବହୁତ ଭିଡ଼ ହେସନ୍। ଆଉ ସୋମବାରକେ ସୋମବାର ବି ବହୁତ ଭିଡ଼ ହେସନ୍ ଇନ। ହଁ। ଲୋକ୍ ଦେଖବାର୍ ଲାଗି ବି ଆସନ୍, ବୁଲି ଆସନ୍, ଭୋଜି ଭାତି ବି ଏରିଆରେ ବହୁତ ସୁବିଧା ଅଛି। ଆଉ ଶିବରାତ୍ରରେ ଇନ ଚଣ୍ଡୀର ବଲି ବି ପଡ଼୍ସି। ଆଜ୍ଞା। ଅନେକ ଭିଡ଼ ବି ହେସନ୍ ଇନ, ବହୁତ ଦୂରୁ ଦୂରୁ ଆସନ୍ ଭକ୍ତମାନେ। ଆଜ୍ଞା। ଇନୁ ପାଖାପାଖି ବୋଇଲେ ରାୟପୁର, ଭିଲାଇ, ଦୂରକୁ ବି ଆସନ୍। ଆଜ୍ଞା, ଆଜ୍ଞା। ହଉ, ଆପଣ ଯେନ୍ ଭ୍ୟାଲୁଏବୁଲ୍ ଇନଫରମେସନ୍ଟା ଦେଲେ, ଜାଣିକିନା ଆମେ ବହୁତ ଖୁସି ହେଲୁ ଆଜ୍ଞା। ଧନ୍ୟବାଦ। ଆଚ୍ଛା ଆଜ୍ଞା, ଇ ମନ୍ଦିରର ଚାରିପାର୍ଶ୍ୱରେ ଯେନ୍ ପରିବେଶଟା ଅଛେ, ତାର୍ ଉପରେ ଟିକେ ଇଣ୍ଟ୍ରୋଡ୍ୟୁସ୍ କରିଦଉନ୍ ଆମକୁ। ଚାଲୁନ୍ ହନୁମାନ ମନ୍ଦିର ବୁଲି ଯିମା। ହନୁମାନ ମନ୍ଦିରଟା ବହୁତ ସୁନ୍ଦର ହେଇଛେ ଆଜ୍ଞା। ଏଟା ହଉଛେ ଏବେ ପ୍ରତିଷ୍ଠା ହେଇଛେ ଗତ ମାସରେ ଏଇଟା। ଆଜ୍ଞା। ଏ ନୂଆ ବଙ୍ଗଳା, ଯେନ୍ଟା କି ଆମର ଇଏ ଆଗରୁ ଆମର ଏ ଗଛେ ଏକା ପୂଜା ଖାଉଥିଲା। ହଁ, ହଁ। ବହୁ ବର୍ଷ ଧରି ଜଣେକ ଇ ଗଛରେ? ହୁଁ। ଆଜ୍ଞା। ତ ଜଣଙ୍କର ମନସ୍କାମନା ପୂର୍ଣ୍ଣ ହେଲା ପରେ ତାର ଗୋଟେ ମାନେ ଏଟା ଥିଲା 20-25 ବର୍ଷର, ମାନେ ସେ ହେଲା ପରେ ମାନେ ଏବେ ଏଇ ମନ୍ଦିରଟା ବନେଇକିନା ମାନେ ସେ ପ୍ରତିଷ୍ଠା କରିଦେଇଛନ୍ତି। ଆଜ୍ଞା। ସେ ହଉଛନ୍ ଆମର କଣ୍ଟାବାଞ୍ଜିର ଅଶୋକ ଅଗ୍ରୱାଲ ବୋଲି। ହଁ। ତାପରେ ଯିମା ଚାଲୁନ୍ ଚଣ୍ଡୀ ମନ୍ଦିର, ଯେନ୍ଟା କି ଆମର ଇନ ଫେମସ୍ ଦେବୀ ବି ଆଏସନ୍, ପ୍ରତ୍ୟେକ ମଙ୍ଗଳବାର ଆଏସନ୍, ସୋମବାର ବି ଆଏସନ୍। ଆଜ୍ଞା। ଚାଲୁନ୍ ଦେଖମା। ଯେନ୍ଟା କି ଏଇଟା ଆମର ଚଣ୍ଡୀ ମନ୍ଦିର। ଆଜ୍ଞା। ଏନ ଯେନ୍ଟା ପୂଜା କରୁଛନ୍, ପୂଜକ ଅଛନ୍। ହଁ, ହଁ। ତାଙ୍କେ ଡାକମା, ସେ କିଛି କହେବେ ଇନ। ଆଜ୍ଞା। ବର୍ତ୍ତମାନ ଟିକେ ବ୍ୟସ୍ତରେ ଅଛନ୍, ଯେହେତୁ ପୂଜାରେ ଲାଗିଛନ୍। ନମସ୍କାର ଆଜ୍ଞା। ନମସ୍କାର। ଆଚ୍ଛା, ଆପଣଙ୍କର ନାଁ? ଲକ୍ଷ୍ମଣ ରଣା। ଇ ମନ୍ଦିରର ପୂଜକ ଆପଣ? ହଁ। ହଁ। ଇ ମନ୍ଦିର ବିଷୟରେ ଟିକେ କହିଥିଲେ ଭଲ୍ ହେଇଥିତା ଆଜ୍ଞା। ହଁ। ଯାହା କିଛି ଜାଣିଛନ୍ ଟିକେ କହୁନ୍। ପ୍ରଭୁ ଶିବ ଶଙ୍କର ମହାଦେବକେ ଆମେ ପୂଜା କରୁଛୁଁ। ଓମ୍ ନମଃ ଶିବାୟ। ଏଟା ଆମେ କପିଳେଶ୍ୱର ମହାଦେବକେ ପୂଜା କରୁଛୁଁ। ଆଜ୍ଞା। ଆର୍ ଆମେ ଏଠି ପୂଜାରୀ। ଆଜ୍ଞା। ଆରୁ ଯେନ୍ଟା ହଉଛେ, ସେଟା ଆମେ ପୂଜା କରୁଛୁଁ। ଆଜ୍ଞା। ଏ ମନ୍ଦିରଟା କେବେନୁ ଅଛେ ଏଇଟା? ଏଟା ହେଲା ନା ତିନି ପାଟ ଖଣ୍ଡେ। ହଁ। ଆଚ୍ଛା, ଏଇ ମନ୍ଦିର ଏଇ ପାଖେ ଏନେ କେନ୍ କେନ୍ ଭଗବାନ କାଣା ପୂଜା ପାଉଛନ୍? ପାତାଳେଶ୍ୱରୀ, ହନୁମାନ, ଆଜ୍ଞା, ଦେବୀ, ଆଜ୍ଞା, ଆରୁ ମାଲାବତୀ, ହଁ, ଗଣେଶ କାଳୀ ସବୁ ନା ଏଇଟା ହୋ। ଆଜ୍ଞା। ହଁ। ମାତା ପାତାଳେଶ୍ୱରୀ ଆଗେ। ହଁ। ହଁ। ହଉ, ଠିକ୍ ଅଛେ ବାବା, ଏଇଟା ଜାଣିକିନା ଆମେ ଖୁସି ହେନୁ। ହଉ, ଠିକ୍ ଅଛେ, ଧନ୍ୟବାଦ ଆଜ୍ଞା। ହଁ।